Lemon flavour. ଇ କୋଭିଡ-19 ପେଣ୍ଡେମିକ୍‌ରେ ଆମେ ସବୁବେଲେ ବହୁତ ସଚେତନ ରହୁଛୁଁ, ହାତ୍ କିମ୍ବା ଆଉ କେନ୍ସି ବି ଜିନିଷ୍ ହଉ ସବୁବେଲେ ସାନିଟାଇଜ୍ କରୁଛୁଁ, କିନ୍ତୁ ପଏସା ଆଉ ଫୋନ୍ ଯେନ୍ଟା କି ବହୁତ ୟୁଜ୍ ହେସି, ସେଟାକେ ସାନିଟାଇଜ୍ କରବାଟା ଟିକେ ଡିଫିକଲ୍ଟ ହେସି। ତ ହେଥିର୍ ଲାଗି ଆଜ୍ ମୁଇଁ ବତାମି ଫୋନ୍ ଆଉ ପଏସାକେ ଆମେ କେନ୍ତା କରି ସାନିଟାଇଜ୍ କରିପାରମା। So without wasting time, let's jump right into it. ହାତ୍‌କେ ହଉ କିମ୍ବା କେନ୍ସି ବି ପ୍ୟାକେଜ୍‌କେ ହଉ, ଇ ସବୁ ଜିନିଷ୍‌କେ ସାନିଟାଇଜ୍ କରବାରଟା ଇଜି ଏ। କିନ୍ତୁ ଫୋନ୍, କ୍ୟାଶ୍, ଇୟରଫୋନ୍ସ, ଇ ଜିନିଷ୍ ମାନକର୍ ଉପରେ ଆମେ ଡାଇରେକ୍ଟଲି ସାନିଟାଇଜର୍ ଆପ୍ଲାଏ କରି ନି ପାରୁଁ। ତ ହେଥିର୍ ଲାଗି ମୋର୍ ପାଖେ ଏଜ୍ ଗୁଟେ ଗେଜେଟ୍ ଅଛେ। ଆକ୍ଚୁଆଲି ଇଟା ଗୁଟେ ମିଷ୍ଟ ସ୍ପ୍ରେୟର୍ ଏ, ଯେନ୍ଟାକେ କି ଆମେ ମଏଶ୍ଚରାଇଜିଂ ଲାଗି ୟୁଜ୍ କରସୁଁ। କିନ୍ତୁ ଇ କୋଭିଡ-19 ପେଣ୍ଡେମିକ୍‌ରେ ଇତାର୍ ଆଉ ଗୁଟେ ୟୁଜ୍ ଅଛେ। ତ ପହେଲା ଦେଖମା ପ୍ୟାକେଜିଂ। ବକ୍ସ ଭିତରେ ଗେଜେଟ୍ ସାଙ୍ଗେ ସାଙ୍ଗେ ଗୁଟେ USB cable ବି ଦେଖବାର୍ ଲାଗି ମିଲି ଯାଏସି ଚାର୍ଜିଂ ଲାଗି। ତ ଇଟା ହଉଛେ ଆମର୍ ମେନ୍ ପ୍ରଡକ୍ଟ। ଉପର ସାଇଡ୍ ୱାଟର ଟ୍ୟାଙ୍କ ଅଛେ, ଯେନ୍ଟାକେ ଆମେ ସାନିଟାଇଜର୍‌ରେ ଫିଲ୍ କର୍ମା। ତାପରେ ସ୍ପ୍ରେ ହୋଲ୍ ଅଛେ, ଆଉ ସବୁଠୁ ତଲେ ପାୱାର ବଟନ୍, ଆଉ ହଁ, ବଟମ୍ ସାଇଡ୍‌ରେ ଚାର୍ଜିଂ ପୋର୍ଟ। ତ ଆମେ କାଣା କର୍ମା, ଫାର୍ଷ୍ଟ ଅଫ୍ ଅଲ୍ ଇଟାକେ ଅପ୍ ସାଇଡ୍ ଡାଉନ୍ କର୍ମା ଆଉ ଟ୍ୟାଙ୍କକେ ଖୁଲିକରି ଇଥିରେ ସାନିଟାଇଜର୍‌କେ ଭର୍ମା। ଇତାର୍ କେପାସିଟି ହଉଛେ 30 ml। ତ ଇଟାକେ ଲଗାଲା ପରେ ଇଟାକେ ଫିର୍ ସିଧା କରିଦେମା। ପାୱାର ବଟନ୍‌କେ ଅନ୍ କଲେ ଇ ଗେଜେଟ୍‌ଟା ସାନିଟାଇଜର୍‌କେ ମିଷ୍ଟର ଫର୍ମରେ ସ୍ପ୍ରେ କରସି। ଆଉ ଯେତେବେଲେ ଇଟା ଅନ୍ ଥିବା, ବ୍ଲୁ ଲାଇଟ୍‌ଟେ ବି ଦେଖବାର୍‌କେ ମିଲବା। ତ ଏଥର ଇତାର୍ ସାମ୍ନାରେ ଆମେ ଫୋନ୍, ଇୟରଫୋନ୍, କ୍ୟାଶ୍ କିଛି ବି ରଖିକରି ସେଟାକେ ସାନିଟାଇଜ୍ କରିପାରମା। ଚାର୍ଜିଂ ଟାଇମ୍‌ରେ ରେଡ୍ ଲାଇଟ୍ ଶୋ ହେବା ଆଉ ଫୁଲ୍ ଚାର୍ଜ ହେଲା ପରେ ଇଟା ଅଟୋମେଟିକ୍ ଅଫ୍ ହେଇଯିବା ବୋଲେ ଆମେ ଜାନିପାରମା ଯେ ଚାର୍ଜିଂ କମ୍ପ୍ଲିଟ୍ ହେଲା। ତ ଯଦି ଇଟାକେ ଘିନବାର ଅଛେ ବୋଲେ ଇତାର ବାଇଂ ଲିଙ୍କ୍ ମୁଇଁ ଡେସ୍କ୍ରିପସନ୍‌ରେ ଦେଇ ଦେଇଛେଁ। ଆଉ I Hope କି ଇ ଭିଡିଓ ଭଲ୍ ଲାଗଲା। ଯଦି ଭିଡିଓ ଭଲ୍ ଲାଗଲା ବୋଲେ like and share the video। ଆଉ ଏନ୍ତା ଆଉ ଇଣ୍ଟରେଷ୍ଟିଂ ଭିଡିଓ ଦେଖବାର୍ ଲାଗି subscribe to the channel and press the bell icon. Thank you for watching this video and keep smiling. This is Anshuman signing out.